ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆଶିକା ମିଶ୍ର। ମୋର୍ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭିଡିଓକେ ମୂଲରୁ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଜୁଲାଇ 28 ତାରିଖ ମତେ 3 ମାସ କମ୍ପ୍ଲିଟ ହେଲା, ସେଥିର ଲାଗି ଇଟା ସବୁ ତૈୟାରୀ ଚାଲିଛେ। କେତେ ଚିତ୍ର ବିଚିତ୍ର ବନଉଛନ୍ ଯେ ଦେଖୁନ୍, ଦେଖଲେ ତ ଦିଲ୍ ପୁରା ଖୁସ୍ ହେଇଯିବା। ମୋର୍ ମା ଆର୍ ମୋର୍ ଝଅ କାଟୁଥିବାଟା ମୋର୍ ଦାଦା ଦେଖଲେ ଆଉ ଗଲେ ଉପରେ କହିଲେ ଯେ ମୁଇଁ ପୁରା ଖୁସ୍ ହେଇଗଲି। କେନ୍ତେ କରି ଜଲ୍ଦି ଯାଇକରି ମୁଇଁ ଖାଲି ଦେଖସି ବୋଲି ଭାବୁଥିଲି। ଇନ ଫେର୍ କାଁ ଚିତ୍ର କାଟୁଛନ୍ ଯେ ଗୁଟ୍ ଗୁଟ୍ କରି ଦେଖୁନ୍। ଇଟା ରେନ୍, ତାରପରେ ହେଲା ସ୍ମାଇଲ୍ ବାଦଲ, ହେଲୋ ବାଦଲ। ତାରପରେ ଇଟା ଜଗନ୍ନାଥ ମହାପ୍ରଭୁ ଉପରେ ହେଇକରି ମତେ ଆଶୀର୍ବାଦ ଦଉଛନ୍, ସବୁ ଦେଖୁଛନ୍। ମହାପ୍ରଭୁ ବି ଦେଖିକରି ହସି ପକଉଛନ୍, ତାକର ଭୁରକୁଟି ବୋଲିକରି। ଇଟା ତାରପରେ ଇଟା ଛତାଟେ କାଟୁଛନ୍, ଉପରେ ବାଦଲ ଅଛେ, ବର୍ଷା ପଡବା, ମୁଇଁ ନାଇଁ ଭିଜେ ବୋଲିକରି ମୋର୍ ଝଅ ଇଟା ଛତାଟେ କାଟି ଦଉଛନ୍। ଦେଖୁନ୍ କେତେ ସୁନ୍ଦର ଛତା କାଟୁଛନ୍ ଯେ। ଠିପି ବନାଲେନ, ଉପରେ ଯେନ୍ ଲାଗିଥିସି। ତାରପରେ ସାୟଦ ବାଡ଼ି ବନାବେ, ହଁ, ବାଡ଼ି ବନଉଛନ୍। ବାଡ଼ି ବନାଲେ କଲର୍ ପୁରା କେତେ ସୁନ୍ଦର ଦିଶୁଛେ, ବେଶୀ କିଛି ଦରକାର ବି ନାଇଁ ପଡବା। ତାରପରେ କାଣା କାଟବେ ଦେଖୁନ୍। ଏଟା କାଟି ସାରିଲେନ, ଆଗକେ ଦେଖୁନ୍ କାଣା କାଟବେ ଯେ। ଓ, ଇଟା ମତେ 3 ମାସ ହେଲା, ତ ଇଟା ତିନ୍ କାଟିଲେନ। ଟିକେ ସାଇଜ୍ କରିଦଉଛନ୍। ତାରପରେ ଏଟା ଆର୍ କାଣା କାଟବେ କି ନାଇଁ ଦେଖୁନ୍। ସାୟଦ କମ୍ପ୍ଲିଟ ହେଇଗଲା ଲେଖାନ୍ ଲାଗୁଛେ, ଖାଲି ମୋର୍ କମି ପୁରା ଅଛେ। ଏଟା ଫେର୍ କାଣା କାଟଲେ ଗା? ବର୍ଷା। ଦେଖୁନ୍, ଏଟା ଛତା କାଟିକିରି ବାଦଲ, ଏଟା ବର୍ଷା ପଡୁଛେ। କେତେ ସୁନ୍ଦର ବର୍ଷା ହଉଛେ ଯେ ମତେ ଦେଖିକିରି ଗାଧି ପକା, ଗାଧି ପକା ଲେଖାନ୍ ଲାଗୁଛେ। ମୁଇଁ ଉପରେ ଥିସି, ଇଟା କହେସନ୍ ଆମେ ଏନ୍ତା ବନେଇଛୁ, ସେନ୍ତା ବନେଇଛୁ ବୋଲିକି ଯେ ମୁଇଁ ପୁରା ଉପରେ ଥାଇକିରି କେନ୍ତି କିରି ଖାଲି ତଲକେ ଆଇକିରି ଫଟୋ ହେସି ବୋଲି ଖାଲି ଭାବୁଛେଁ। ଜଲ୍ଦି ଜଲ୍ଦି ଆଇତେ ଆର୍ ମତେ ନେତେ କିନି ବୋଲଛେଁ। ସାୟଦ ଫାଇନାଲି ଆସଲା ସେ।